ତ ଏଇଟା ଆସନ ଯେ ଦେଖେଇଦେଲେ, ଏଇଟା ଦେଖ, ଠିକ୍ ହୋଲସେଲର ପୁରା। ଯେ ବି କଣ୍ଟାକ୍ଟ କରବ, ନମ୍ବର ଦିଆବା, ଏଠାନେ କଣ୍ଟାକ୍ଟ କରିକିରି ଦାଦାକୁ ଅର୍ଡର କରି ପାରବ। ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ and most welcome to my new vlog video. ଆର୍ ଆଜି ଏଇଟା ଷ୍ଟାର୍ଟ ହଉଛେ ଆମର୍ ଘର ଆଗରୁ, ଯେନ୍ଟା କି ଆମେ ବାହାରିଛୁଁ ଗଣେଶ ମୂର୍ତ୍ତି ସିଲେକ୍ସନ୍ କରି ଯିବାର୍ ଲାଗି। ଆର୍ ଆମେ ବି ଗଣେଶ ମୂର୍ତ୍ତି ଲାଗି ଭାଇ ଆଡଭାନ୍ସ ପତ୍ର ଦେଇଥିଲୁ, ବନେଇ କରିଥିଲୁ। ସେ ତାର୍ ମାନେ ଗେବରା ଗୁବରି କରିଦେଇଛେ ଟିକେ ଭାଇ, ଖରାପ କରିଦେଇଛେ ବୋଇଲେ ପିଲାମାନେ କହିଲେ କି ନାଇଁ ହେଇପାରେ ଭାଇ, ସେ ସେତ୍କି ତ ପଇସା ଦଉଛୁ ଆମେ, ଆଉ ଏନ୍ତା ମୂର୍ତ୍ତି କାହିଁ କର୍ମା ବୋଇଲେ। ଆର୍ ଆମେ ସେଟା କ୍ୟାନସେଲ୍ ବି କଲୁ। ତାରପରେ ଦେଖଲୁ ଯେ ମୂର୍ତ୍ତି ଲାଗି କଣ୍ଟାକ୍ଟ ଫଣ୍ଟାକ୍ଟ କଲୁ, ବହୁତ ଜଣଙ୍କର ଲାଗି କଣ୍ଟାକ୍ଟ କଲୁ ଯେ ସେମାନେ କହିଲେ କି ନାଇଁ ଭାଇ, ଇହେଦେ ତ ହେଇ ନାଇଁ ପାରେ, ଆଉ ତମେ ଦେଖ, ଅଲଗା କେନା ଟିକେ ଦେଖ, ଆର୍ ଇହେଦେ ଯଦି କରିଦେମୁ ବୋଇଲେ ଇହେଦେ ତ ତମକୁ ଅସୁବିଧା ପଡ଼ବା, କାଏଁ ବୋଇଲେ ମାଟି ମୁଟା ଟିକେ ଶୁଖି ନାଇଁ ପାରେ, ଆଉ ତମକୁ ସେ ଟାଇମ୍ରେ ଅସୁବିଧା ପଡ଼ବା ବୋଲି କହିଲେ। ଆଉ ଯେନ୍ଟା କି ଆମେ ନାଇଁ ଚାହେଁବାର୍ କି ଆମର୍ ମୂର୍ତ୍ତିଟା ଖରାପ ହେବା, ଆମର୍ ସବୁ ଜିନିଷ୍ ଠିକ୍ ଚାଲିଛେ, ଠିକ୍ ସେ ହବ ବୋଲିକି ଆମେ ହିସାବ କଲୁ। ତ ଆମେ କଣ୍ଟାକ୍ଟ ଫଣ୍ଟାକ୍ଟ ପରେ, ବହୁତ କଣ୍ଟାକ୍ଟ ଫଣ୍ଟାକ୍ଟ ପରେ ଆମେ ଗୁଟେ ପାଇଲୁ, ଯେନ୍ଟା କି ସୋନପୁରରେ ହଉଛେ। ସୋନପୁରରେ ଜଣଙ୍କର ପାଖେ ଅଛେ, ଯାଉଁ ସେନେ ଦେଖମା କେନ୍ତା କାଣା ହେଇଛେ, କେନ୍ତା କାଣା ଅଛେ, ସିଲେକ୍ସନ୍ ଟିକେ କର୍ମା, ଆସ୍ମା। ଭାଇ ଦାଦା ଗୁଟେ ଆସିଛେ, ତ ତାର୍ ସାଙ୍ଗେ ଯିମା। ଚାଲ, ଭିଡ଼ିଓରେ ବନି ରହ, ଚାଲ। ତ ଫ୍ରେଣ୍ଡସ୍, ଏଇଟା ଆମେ ପହଞ୍ଚି ପରଲୁନ ଦାଦାଘର ପାଖକେ, ଯେନ୍ଟା କି ମୂର୍ତ୍ତି ଦେଖେ ନଉଛନ୍। ସାଇଲ କେନ୍ କେନ୍ଟା ତାର୍ ମାନେ ଦେଖମା, ଯେନ୍ଟା ଗୁଟେ ସିଲେକ୍ସନ୍ କର୍ମା, ସେନ୍ଟା ଗୁଟେ ନମା ଦାଦାଘର ନୁ। ଆଉ ଗୁଟେ ସବ୍ ଯିମା, ଦେଖିଦେମା ଟିକେ। ସେନ ବି ଟିକେ କଣ୍ଟା ଥିଲା ତ, ସେଥିର୍ଲାଗି ଦେଖିଦେମା ସେଟା ଟିକେ କେନ୍ତା କାଣା ପସନ୍ଦ ହଉଛେ କାଣା ନାଇଁ। ଇନେ ଟିକେ ବହୁତ ସାରା ଦେଖିଲୁ, ଯେନ୍ଟା କି ବହୁତ ବହୁତ ବଢ଼ିଆ ପସନ୍ଦ ହେଲା। ଚଲୋ, ଆଉ ଗୁଟେ ସପ୍କେ ଯିମା, ଦେଖମା। ତ ଫାଇନାଲି ଏଇଟା ଅଲଗା ଗୁଟେ ସପ୍କେ ପଲେଇ ଆସିଲୁ, ଯେନ୍ଟା କି ଏନେ ବି ବହୁତ ସାରା ହୋଲସେଲରେ ମିଲିଯିବା। ତ ଫାଇନାଲି ଫ୍ରେଣ୍ଡସ୍, ଏଇଟା ମୁଇଁ ଘରକେ ପଲେଇ ଆଇଲି। ଆର୍ ବ୍ଲଗ୍ରେ ଏତ୍କି ଥିଲା। ଆପଣଙ୍କୁ ଯଦି ବ୍ଲଗ୍ଟା ଯଦି ଭଲ୍ ଲାଗ୍ବା ବେଲେ ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରିକି ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଭେଟ୍ ପଡ଼ମା ଗୋଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍ ଭିଡ଼ିଓରେ। तब तक के लिए ଜୟ ମା ସମଲେଇ, ଜୟ ଜଗନ୍ନାଥ।